ହ୍ୟାଲୋ, ହାଏ, ନମସ୍କାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ବି ବହୁତ ଭଲରେ ଅଛେଁ। ଆଉ ହ୍ୟାପି ହୋଲି। ଚାଲୁନ୍, ଭିଡ଼ିଓଟା ଷ୍ଟାର୍ଟ କରିଦେମା। ଦୋଳ ପୂର୍ଣ୍ଣିମା ଆଉ ହୋଲିଟା ଗୁଟେ ବ୍ଲଗ୍ରେ ଏଡ଼୍ କରିଦେଇଛେଁ, ବହୁତ କମ୍ ଭିଡ଼ିଓ ଥିଲା ବୋଲି ଏଡ଼୍ କରିଦେଇଛେଁ ଦୁଇଟା। ଜୟ ମା ଲକ୍ଷ୍ମୀ। ଦୋଳ ପୂର୍ଣ୍ଣିମା ଦିନ ଗୁଣି ବି ଖାଏସନ୍ ଓଡ଼ିଆମାନେ, ତ ସେଦିନ ମା ଲକ୍ଷ୍ମୀଙ୍କୁ ବସେଇକିନା ପୂଜା କରସନ୍ ଆଉ ଭୋଗ ଲଗାସନ୍। ସେଦିନ ଆମ୍ବ, ଚାର ଭୋଗ ଲଗାଯାଏସି। ସେଦିନ ଆମେ ଖିରି, ପୁରୀ, କାକରା, ଆମ୍ବ, ଚାର, ଫଳମୂଳ ସବୁ ଦେଇଥିଲୁ। ଦେଖୁନ୍, ଇଟା ମୁଇଁ କାକରା ଛାନୁଥିଲି ସକାଲୁ। ଇଟା କାକରା ଛାନି ସାରଲି, ଦେଖୁନ୍। ତାର୍ ପରେ ମୁଇଁ ପୁରୀକେ ବି ଛାନଲି। ପୁରୀ ଇଟା ହଉଛେ, ପୁରୀ ଛାନି ସାରିଥିଲି ତ, ଲାଷ୍ଟ ଦୁଇ ତିନିଟା ଥିଲା, ଦେଖୁନ୍। ତାର୍ ପରେ ଇଟା ମୁଇଁ କାଜୁକେ, ଖିରିରେ କାଜୁ ଦେବାର୍ ଥିଲା, ତ କାଜୁକେ ଇଟା ଛାନିକିନା ଦଉଥିଲି। ଖିରିଟା ନା ଆମେ ପ୍ରେସର୍ରେ କରସୁଁ, ଆପଣମାନେ କାଏଁଥି କରସନ୍, କମେଣ୍ଟରେ କହେବେ। ସବୁ ସାରିଲା ପରେ ମା ଇଟା ଭୋଗ ଲଗଉଛନ୍। ମୁଇଁ ଯେନ୍ ପହେଲା ଭିଡ଼ିଓ ଦେଇଥିଲି, ସେଟା ଭୋଗ ଲାଗି ସାରିଥିଲାନ। ଇଟା ଏଛେନ୍ ପରେ ଇଟା ଦଉଛେ ଭିଡ଼ିଓଟା, ଭୋଗ ଲଗାଲା ବେଲର୍ ଭିଡ଼ିଓଟା। ଦେଖୁନ୍, ମା ଇଟା ପୂଜା କରୁଛନ୍ ଆଉ ଏଟା ପାନ୍ ଛଡ଼ା କରବେ। ସନ୍ଧ୍ୟାରେ ଆମେ ଠେମରା ଯାଇଥିନୁ। ସେଦିନ ବାବୁ ଦୋଳ ଛିଇଲା, ଇଟା ମା ତାକେ ଧରିଛେ। ଇନୁ ଇଟା ଦୋଳ ଛିଆବାର୍ ଲାଗି ଇଟା ପୂଜା କରୁଛନ୍। ବାବୁ ଇନୁ ଦୋଳ ଛିଇବା। ଇଟା ତାର୍ ମାମୁ ସାଙ୍ଗେ ଇଟା ପାଇ ହେଇଛେ। ହ୍ୟାପି ହୋଲି। ଆମର୍ ବାବୁର ଇଟା ଫାଷ୍ଟ ହୋଲି ଏ। ହେଦିନ ସେ ବହୁତ ମଜା କରିଛେ। ସମସ୍ତେ ତାକେ ହୋଲି ଲଗାଲେ ତ ସେ ବହୁତ ଏନ୍ଜୟ କଲା। ଇଟା ଆମର୍ ଘର୍ ପାଖର୍ ନାନୀ ଆଉ ଖୁସବୁ ଇଟା ଆସିଥିଲେ ବାବୁକେ କଲର୍ ଲଗେଇ। ଦେଖୁନ୍, ସମସ୍ତଙ୍କୁ ଲଗଉଥିଲେ। ମୁଇଁ ବି ଲଗାଲି ତାକୁ। ହଁ, ଗାଧେଇଲି। ବେଶୀ ନାଇଁ ଗାଧେଇ। ମା ବି ଇଟା ଖୁସବୁକେ ଲଗଉଛନ୍। ଚାଲୁନ୍, ଭିଡ଼ିଓଟା ଇନୁ ରଖିଦଉଛେଁ। ଯଦି ଭିଡ଼ିଓଟା ଭଲ୍ ଲାଗଲା ତ ଲାଇକ୍ କରବେ, କମେଣ୍ଟ କରବେ, ଆଉ କେହି ଯଦି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦେବେ, ଆଉ ବହୁତ ମାତ୍ରାରେ ସେୟାର କରିଦେବେ। Thank you. Happy Holi.